ସମକୁ ମୋର ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ହେଇଥିବେ। ଦେଖୁନ୍, ଆମେ ବାରମ୍ବାର କହି ଆସୁଛୁ ଗୁଟେ ହିଁ କଥା କି ଯେତେ ହଉଛେ ସେତେ ବ୍ୟକ୍ତି ବିଶେଷ ବାହାରକେ ଆସବାର କଥା, ଯୁବପିଢ଼ି ମାନେ ବାହାରକେ ଆସବାର କଥା ଆଉ କାମ କରବାର କଥା ଏଇ ଜାଗାରେ। ଏଥିର୍ ଲାଗି କହବାର୍ କେ ପଡ଼ସି, ଯେହେତୁ ଆମେ ଇହାଦେ ଫିଲ୍ଡରେ ଦେଖୁଛୁଁ, ଯେନ୍ ଗିନା ଚୁନା କିଛିଟା ପିଲାମାନେ ଅଛନ୍, ଯେନ୍ ମାନେ କି ଇହାଦେ ବାହାରକେ ବାହାରୁଛନ୍, ଯେନ୍ ମାନେ କି ୟଙ୍ଗ ମାସ୍ ମାନେ ରହିଛନ୍, ଆଉ ସେଇମାନେ ସମାଜ ଲାଗି କାମ କରବାର୍ ଲାଗି ଚେଷ୍ଟା କରୁଛନ୍। କିନ୍ତୁ ବାକି ସମସ୍ତଙ୍କୁ ଯେତେବେଳେ ଦେଖାଯାଉଛି, ସେ ସମସ୍ତେ ରହୁଛନ୍ ଏଜେଡ୍ ଲୋକମାନେ, ସେ ସମସ୍ତେ ରହୁଛନ୍ ବୟସ୍କୀୟ ଲୋକମାନେ। ସେହିମାନଙ୍କର ସାଙ୍ଗେ ତାଲମେଲ ଦେଇକରି ଇ ଜାଗାରେ ଯେନ୍ କାମ କରବାଟା ବହୁତ ମୁସ୍କିଲ ପଡ଼ିଯାସି। ପ୍ରତ୍ୟେକ କଥାରେ ଟୋକବେ ସେମାନେ କି ଆମେ କାମ କରି କରି ଇ ଲାଇନରେ ରହିକରି ଆମର ବାଲ ପାଚି ଗଲାନ, ଆମର ବାଲ ଝଡ଼ି ଗଲାନ, ଆମେ ଇ ଜାଗାରେ ପୁରା ମହାରତ ହାସିଲ କରି ସାରିଛୁଁ, ଇ ଜାଗାରେ ଏନ୍ତା ହିଁ ହେସି, ଅଲଗା କିଛି ନାଇଁ ହେଇପାରେ। କିନ୍ତୁ ସେମାନେ ଇଟା ବୁଝି ନାଇଁ ପାରନ୍ ଯେ ଜଣେ ଜୁଆନ ପିଲାଟେ ଆସିଛେ, ସେହି ଜୁଆନ ପିଲାର ମନ ଭିତରେ କାଣା ରହିଛେ, ସମାଜକେ କାଣା କଣ୍ଟ୍ରିବ୍ୟୁଟ କରବାର୍ ଲାଗି ଚାହୁଁଛେ, ଆଉ ତାର ଉଦ୍ଦେଶ୍ୟ ମାନେ କାଣା କାଣା ରହିଛେ, ସେଇ ଜିନିଷକେ ସେମାନେ ବିଚାର କରି ନାଇଁ ପାରନ୍। ଆଉ ଯେନ୍ଟା କି ଗୁଟେ ଯୁବପିଢ଼ିଟେ ଯଦି ଇ ଲାଇନକେ ଆସବା ଓ କାମ କରବା, ଲୋକଙ୍କର ସେବାରେ ବାହାରିବା, ସେହି ସମୟରେ ତାହାକେ ବହୁତ ଫେସ୍ କରବାର୍ ଲାଗି ପଡ଼ସି, ଯେନ୍ଟା କି ନାଇଁ ହେବାର କଥା। ମୁଇଁ ସେଥିଲାଗି ହିଁ ମୋର୍ ଯୁବପିଢ଼ି ଯେନ୍ ୟଙ୍ଗ ମାସ୍ ମାନେ ଅଛନ୍, ସେହି ପିଲାମାନଙ୍କୁ କହବାର୍ ଲାଗି ଚାହୁଁଛେଁ, ତୁମେ ମାନେ ଆଉ ଶୁଇ କରି ନାଇଁ ରହ। ଇ ଯେନ୍ ବୁଢ଼ା ମାନଙ୍କର ହାତେ ଯେନ୍ ଗୁଟେ ସବୁ ପଦ ପଦବୀକେ ଦେଇ ଦିଆଯାଇଛେ, ଥୁପି ଦିଆଯାଇଛେ, ସେହି ଜିନିଷରୁ ମୁକଲାବାର ଲାଗି ପଡ଼ବା। ଯୁବପିଢ଼ି ମାନେ ଅଛ କାଏଁଥି ଲାଗି? ଜୁଆନ ପିଲାଟେ 18 ବର୍ଷ ହେଲା ବେଲେ ସରକାର ବନୁଛେ, କିନ୍ତୁ ସେହି ସରକାରରେ ବସଉଛେ କାହାକେ? ଯାହାର ଇହାଦେ ଇନୁ ଅସ୍ତିତ୍ୱ ମିଟବାର ଲାଗି ଯାଉଛେ ନ। ସେ ଇଥିର୍ ଲାଗି କିଛି ନାଇଁ ନ, ତାର ଜୀବନ ଅଲରେଡି ଜି ସାରଲାନ। ସେନ୍ତା ବ୍ୟକ୍ତି ମାନକେ ଖାଲି ବସା ଯାଉଛେ। ଯେନ୍ ଜାଗାରେ ଜରୁରୀ ଆଏ, ସେଇ ଜାଗାରେ ସେଇମାନଙ୍କୁ ବସାବାର କଥା। କିନ୍ତୁ ଅନେକ ଜାଗା ଏନ୍ତା ରହିଛେ, ଯେନ୍ ଜାଗାରେ କି ୟଙ୍ଗ ମାସ୍ ମାନେ ହିଁ ଆସିକରି କାମ କରବାର କଥା। କିନ୍ତୁ ସେହି ପିଲାମାନେ ଇହାଦେର ସମୟରେ ଯଦି ଦେଖମା ବଲେ ଇଆଡ଼େ ସିଆଡ଼େ ହେଇକରି ଭଟକି କରି ତାଙ୍କର ଦିନ ସରି ଯାଉଛି। ସେଇମାନେ ସମାଜକେ ସୁଧରାବାର ଲାଗି ବିଚାର କରି ନାଇଁ ପାରବା, ଯେନ୍ଟା କି ବହୁତ ହି ଦୁଃଖର କଥା ଏ। ୟଙ୍ଗ ମାସ୍ ମାନେ ତୁମେ ଆସ ବାହାରକେ, ଆକ୍ଚୁଆଲି ଢୁକ ଏଇ ଜାଗାକେ ଆଉ ଦେଖାଅ କି ଆକ୍ଚୁଆଲରେ କାଣା କରାଯିବାର କଥା, ଇ ଯେନ୍ ସମାଜ ଲାଗି କାଣା କଣ୍ଟ୍ରିବ୍ୟୁଟ ରହବାର କଥା, ସେଇ ଜିନିଷଟା ତୁମେ ମାନେ ନିର୍ଦ୍ଧାରିତ କରିପାରବ। ଯେହେତୁ ବର୍ତ୍ତମାନର ସମୟରେ ତୁମେ ଜିଉଛ, ଆର୍ ଯେନ୍ ମାନେ ଅଲରେଡି ଜିଇଁ ସାରଲେନ, ଯେନ୍ ମାନେ ବୟସ୍କ ଲୋକମାନେ ଅଛନ୍, ଯେନ୍ ମାନେ ଏକ୍ଜାମ୍ପଲ ଦଉଛନ୍ କି ଆମର ମୁଡ଼ର ବାଲ ପାଚି ଗଲାନ କାମ କରି କରି, ଆମର ମୁଡ଼ର ବାଲ ପାଚି ସାରଲାନ କି ମୁଡ଼ର ବାଲ ଝଡ଼ି ଗଲାନ, ଆମେ ଇ ଫିଲ୍ଡକେ ଆସିକରି ସମାଜ ସେବା କରି କରି ଏନ୍ତା ହଉଛି ସେନ୍ତା ହଉଛି, ଇ ଯେନ୍ ଅନେକ କଥା ନାଇଁ କହୁଛନ୍, ସେହିମାନଙ୍କର ଅଲରେଡି ପିଢ଼ିଟା ପଲେଇ ସାରଲାନ। ସେମାନେ ଇ ଦୁନିଆରୁ ଇହାଦେ ପଲାବେ। ସେହିମାନେ ପଦବୀରେ ବସିଛନ୍ ଆର୍ ତୁମର ଚିନ୍ତା କରୁଛନ୍। ଭାଇ, ସମସ୍ତେ ସେଲଫିଶ ଆନ୍, ସମସ୍ତେ ନିଜର ଚିନ୍ତା ହିଁ କରସନ୍। ତ ସେଥିର୍ ଲାଗି ନିଜର ଚିନ୍ତା ନିଜକୁ କରବାର୍ ଲାଗି ପଡ଼ବା। ଇହାଦେର ସମୟରେ ଭଲ୍ କରି ରହବାର ଅଛେ, ନିଜେ ଯଦି କିଛି ଭାବି ପାରୁଛୁଁ ବଲେ ଯାର ଡିସିଜନଟା ତାହାକୁ ହିଁ ନେବାର୍ ଲାଗି ପଡ଼ବା। ସୋ ସେଥିର୍ ଲାଗି ଯଦି ନିଜେ ଭଲ୍ କରି ଜିଇଁବାର୍ ଲାଗି ଚାହୁଁଛ ନା, ବଲେ ନିଜକେ ଏ ଫିଲ୍ଡରେ ଉତରିବାର୍ ଲାଗି ପଡ଼ବା, ଏ ସମାଜର ଲାଗି ଉତରିବାର୍ ଲାଗି ପଡ଼ବା, ଆର୍ ନିଜର ଅଧିକାର ନିଜକେ ମାଗବାର୍ ଲାଗି ପଡ଼ବା, ଆଉ ନିଜେ ସେହି ଜାଗାରେ ବସିକରି ନିଜକେ ସବୁ ନିୟମ ବନାବାର୍ ଲାଗି ପଡ଼ବା। ମୁଇଁ ଯାହା ଭାବି ପାରୁଛେଁ, ଯାହା ଅନୁମାନ କରି ପାରୁଛେଁ, ଏ ଜାଗାରେ ୟଙ୍ଗ ମାସ୍ ଆସବାର ବହୁତ ଜରୁରୀ ରହିଛି, ବୁଢ଼ା ମାନକେ ଘୁଚାବାର ବହୁତ ଜରୁରୀ ଅଛି। ଏଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛି, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବି। ବହୁତ ବହୁତ ଧନ୍ୟବାଦ।